ये प्यार मैं क्यों होता है। ଏ ବାଉରା, ମୁଇଁ ତୋର୍ ଦିବାନା, ପାଗଲ ହେଇଗଲି ତୋର୍ ବିନା ରେ ସୁନା। ପ୍ରେମ ବାଉରା, ମୁଇଁ ତୋର୍ ଦିବାନା, ପାଗଲ ହେଇଗଲି ତୋର୍ ବିନା ରେ ସୁନା। ଭାଇ, ହେବା ଟିକେ ଦେଖ ତ। ଗୁଟେ ବୟା ହେଲା ବୋଲେ ଲାଗୁଛେ। ଏଟା ବୟା ନାଇଁ, ତାର୍ ପଛେ ବହୁତ ବଡ଼ କାହାଣୀ ଅଛି। ଶୁନ୍, ମୁଇଁ ତୋକେ କହି ଦଉଛେଁ, ଶୁନ୍। ହେ ଏକ୍ଲା ଏକ୍ଲା ଥିଲା ମୋର୍ ଦିଲ୍ ଏକେଲା, ତୁଇ ଆଏଲା ଦିନୁ ଦିଲ୍ ସାରା ପାଏଲା। ଭଲ୍ ଅଛି ତ? ବଢ଼ିଆ। ଆଉ ରହେବାର୍ କଥା ହୋ, ଭଲ୍ ରହେବାର୍ କଥା। କ୍ୱାଲିଟି କାଣା? ମାନଙ୍କର କ୍ୱାଲିଟି ମାନ। 200 ଟଙ୍କା ଦେଇକରି ଯଦି ସେଣ୍ଡଲ କିନଲେ, ବୋଇଲେ ବୁଆକେ କହେବେ, ମାକେ କହେବେ, ଷ୍ଟାଟସ୍ ଦେବେ, ଷ୍ଟାଟସ୍ ଦେବେ। ରାଇଟ୍ କଥା କହୁଛ। ଆମେ ତ ପିଲାମାନେ 2000 ଟଙ୍କା ମଦ ପିଇଲେ ବୁଆକେ ନାଇଁ କୁହା। ଆକ୍ଚୁଆଲି ରାଇଟ୍ କଥା କହିଲା। ଆକ୍ଚୁଆଲି ଆମର ପିଲାମାନଙ୍କର କ୍ୱାଲିଟି। ଆରୁ କାଣା କରବ? ଆର୍ ଖବର କାଣା? ଖବର ବୋଇଲେ ନାଇଁ କହନା ବନିଆ। ଲାଲ ଲାଲ ଲିପଷ୍ଟିକ୍ ହିରୋଇନ୍। କାଣା କହେବ? ରୋଟାଭେଟର ତ ମା କାମ୍ ନାଇଁ ଦେବାର୍ ନା ହୋ। ଜାନଲ ତୁ? ଦେଖ। କୋଉ କୋଉ ଆସିଗଲା ତମର ନା ଫୋନ୍। ଘାଟ ଗନ୍ଦାଲ କର। କାଁ କରବ, ଭଞ୍ଜା? ରିସିଭ୍ କର, ରିସିଭ୍ କର। ତମେ ଧର। ହ୍ୟାଲୋ। ହଁ, ଡାର୍ଲିଂ। ଏ ବୟ। କାଁ ହେଲା ଜି? ଏ ମୋର୍ ସୁନା, ମୋର୍ ଧନ, ହେନ୍ତା କଥା କାଣା କହେସ ତମେ? କାଣା ତୁମେ ଏତ୍କି ଖରାପ ଭାବିଦେଲ କେଁ ମତେ? ମୁଇଁ କାଣା ଏତ୍କି ଖରାପ ଲୋକ୍? ବ୍ରେକଅପ୍, ବ୍ରେକଅପ୍? ତମେ ଆର୍ ହେନ୍ତା କଥା ନାଇଁ କହ, ହେଲା? ମୋର୍ କିଛି ବି ଭୁଲ୍ ହେଇଛେ ବୋଇଲେ ମୁଇଁ କ୍ଷମା ମାଗୁଛେଁ। ଏ ମୋର୍ ଧନ, ତମେ ହେନ୍ତା କଥା ନାଇଁ କହ ନା ମୋର୍ ସୁନା। ପ୍ଲିଜ୍। ତମେ ଇ କଥା ନାଇଁ କହ। ବ୍ରେକଅପ୍ ନାଇଁ କହ ଧନ, ବ୍ରେକଅପ୍ ନାଇଁ କହ। ହଁ। ମୁଇଁ ଆର୍ କାଣା କରି, ବ୍ରେକଅପ୍ କହିଦେଲା ହୋ। କର ହୋ ବ୍ରେକଅପ୍, କାଣା ହେଲା? ଯେ କାଣା କହେବ, ମୁଇଁ ମୋର୍ ହାର୍ଟ ଠାରୁ ବି ତାକେ ଭଲ୍ ପାଏସି। ମୋର୍ ଜୀବନ ଆର୍ ନାଇଁ ରହେ। ମୋକେ ଖୁବ୍ ବାଧି ଯାଉଛେ ମା। ଆଜି ହେନ୍ତା କଥା କହିଦେଲା। ଏତ୍କି ମୁଇଁ ଭଲ୍ ପାଇକରି ମୋର୍ ଭଲ୍ ପାଇବାକେ ପାହାର ଦେଇଦେଲା ଭଞ୍ଜା ମୋକେ। ମୁଇଁ ଆର୍ ନାଇଁ ରହେ। ମୁଇଁ ଆର୍ କାଣା କହେବି ଭଞ୍ଜା? ମୋର୍ ତ ମାଇଣ୍ଡ କାମ୍ ନାଇଁ ଦେବା। ବୁଝଲୁ ଭାଇ, ସେଦିନୁ ସବୁବେଲେ ରହିସି ମୁଇଁ ତାର୍ ପାଖେ, ବୁଝଲୁ କେନ୍ତା? ତେ କୋହିନୂର ଭାବିଥିଲି, କାଚ୍ ଖଣେ ହେଇ ଗଳି ଗଲୁ। जान मेरे जान।